କାମ କରୁଛେ ବୋଲେ ନା ଗୋ, ମୋର ଇଜ୍ଜତ ମହତ ପଲେଇ ଯିବା। ଏ ଧୁତି ଏତକି କମଉଛେ, ତାର କୁଟୁମ ଅଛନ୍, ବାଟୁମ ଅଛନ୍, ତାର ଛୁଆ ପିଲା ଅଛନ୍, ତାର ନାତି ଘଇତା ଅଛେ ବୋଲିକରି ମତେ। ମୁଇଁ କାହିଁ ଗନି? ନାଇଁ, ନାଇଁ, ମୋର୍ ନାତି ଆର୍ ମୋର୍ ଘଇତା ଅଛନ୍ ବଇନି। ନାତି ଘଇତା ବୋଲି। ହଁ, ଏ ଗୋ ଲଗେଇକିରି କହିଥିଲି, ମତେ ବାର ନାମ ଦେବେ ଭାଇ, କାହାକେ କହବ ନାଇଁ, ପଢ। କାଁ ବୋଇଲା? ପଢ ବଇଲି। କେନ୍ ପଢମି? କାଁ ବୋଲମି ଗୋ? ପଢ, ପଢ, ପଢ। ହୋ, ପଢ। ଓହୋ, ହଁ, ପଢ, ପଢ, ପଢ। ବୋଇଲେ ଜଲଦି ଜଲଦି ପଢମି। ହଁ। ହଁ। ନି ହସବ ଗୋ, ବିପଦ ପଲାକେ ଦାନ୍ତ ଦେଖେଇ ଦେସ ଯେ ମା। ହଁ, ପଢୁଛେ ଏଇଥ। ହଁ, ପଢ। ଏ ମା ଗୋ, ଅଲଗା କାଣା ଲେଖି ଲୁଖା ଦେଇଛେ କାଁ ସେ ଗୋ ନନା ଯେ ମୁହଁ ଫାସକେ ଦା ଫୁସକୁନି, ଫାସକେ ଦା ଫୁସକୁନି କରୁଛେ ବହୁ। ଆଗୋ ନନା, ଦେଖ ତ ହେସି, ମତେ ନି ଦେଖେ, ତାକେ ଦେ, ଉଡୁଛି କିରି ଦେ। ହଁ ତ ପଢୁଛେ। ଏ ଆଉ ପଢୁଛେ କାଁ ଦେଖ ତ, ସାମନା ବଇଛୁ। ଇମା? ନି କଲ କଲ ହବ। ତୁମର ହବ। ଆଇ, ଖାଇ, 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 ଫଟେଇ ମର। ଏ ବୋ, ନାଇଁ ଜି, ମୋର ମୁଡ ଖାଇବୁ। ଆଁ? ମତେ ମୁଡ ନି ଦେବାର ଅଛି, ଲୁକୁ ଦେଇ ଯାଉଛୁ ମୁଡ। କାଲ ମୁହାଁ, ତତେ କାଟିକିରି ଦେମି ଖାଇବୁ। ମୁଡ ନି ଦେଲେ ଗୁଡ଼ ହଲେ ଘାଟେ। ବୋଇଲେ ମତେ କାଟିକିରି ଖାଇବୁ ଆ। ହଁ। ଆ, ଦେଖିଆ। ହୋ। ଭାଇ ଖାଇ। ମତେ ଭାଇ ଖାଇ, ଭାଇ ଖାଇ ବୋଲବୁ ନାଇଁ। ଭିତରେ ଭିତରେ କାଣ୍ଡ କରିଦେଲୁ ବହୁତ ଆରେ ହେତେ ଭାଇ ଖାଇ, ଭାଇ ଖାଇ ବୋଲୁଛେ। ଆ ଦେଖ, ଇଟା ଆନିକରି ଧରେଇ ଦେଲି ଯେନ୍ତା ଚିରି ଦେଲା ଯେ। ଚିରି ହେଇଗଲା। ହେ, ତୋର ସୁତନା ହେଇଗଲା। ଦେଖୁଛୁ, ଚିରି ଦେଲା ଆଗେ ଚିରି ହେଇଗଲା ବୋଲଛି, ତାର ସୁଗେ ଚିରି ହେବାର ଦରବ ଇଟା। କାଁ? ଲାଜେ ଚିରିଲ ଇଟା। ନାଇଁ ଚିରମି କାଁ? କାଁ ବୋଲି ଲେଖା ହେଇଥିଲା? ଆରେ ଭଲ କଥା ମାନେ ଲେଖା ହେଇଥିଲା କାଁ ମକ୍ର? କାଁ ବୋଲି? ହେ ପିଲା ତମେ ରେ ମତେ ମାଇ ବୋଲବେ। ଆର୍ କାଣା ଲେଖିଥିଲେ ଜାନିଛ? କାଣା? ମାଇ ଗୋ, ହଁ। ମୁଇଁ ତମକୁ ଭଲ ପାଉଛେ। ହଁ। ଆର୍ I love you ବୋଲି ଲେଖିଥିଲେ ଜାନିଛ? ହେଟା ତ ଚୁନୁରୁ ଥିଲା ଅନ୍ଧାର ରାତ। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲିଲୁ? ଭଞ୍ଜା ଗୋ, ନା ଗୋ ଭଞ୍ଜା, ହଁ ଗୋ ଭଞ୍ଜା, ନା ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି ଦେଇଥିତ। ଏ ହଇ କହି ଜାନିଛେ। ଏ ମା ରାଧିକା ବୋଇଲେ ପଲା ରେ ଦୂତୀ, ଦେଖି ତରଗି ଥିଲା ଗୋଇ ଭୀତି। ଆପର ପିରତି ଅଟେ ବିଷ ପରି। ଆପର ପିରତି ଅଟେ ବିଷ ପରି। ଆପର ପ୍ରୀତି କରି ଅମଲ୍ୟ ନାରୀ କହିଲା ପାଷାଣ। ସେ ତ ରଖିଗଲା କଥା କହିଲା ମତେ କା ଦୂତୀ କାର ଦୂତୀ କା। ପର ପିରତି ବିଷ ମରେ ଦୂତୀ କା। ଆରେ ଯା ଯା ରେ ଦୂତୀ କହୁଁ ମନି ତୁରେ ମୁହଁ ତ ସରମ ନାହିଁ। ଛି, ଛି, ମୁଇଁ କାହିଁ କହେମି ରେ ମା? କାହିଁ କହେଲି ରେ ମା? ଆର୍ ପର ପିରତି କେଡ଼େ ଅନୀତି, ଆର୍ ଲମ୍ପଟି ଦୂତୀର ତୁଇ ଜାଣିବୁ କାହିଁ ଭାଇ ଖାଇ। ହଁ, ମୁଇଁ ପରା ନାଇଁ ଜାଣିଥିଲେ ଏଇ ଦୁଇ ଦୁଇଟା ଛୁଆ କରିଥିତି। ଆଁ? ମୁଇଁ ପରା ନାଇଁ ଜାଣିଥିଲେ ଏଇ ଦୁଇ ଦୁଇ ଛୁଆ କରିଥିତି। ମା ଗୋ, ଆମର ଚାଙ୍ଗରି ବାଛରି ଘର, ଆର୍ କେତେ କହୁଛ ରେ ମକର ଥରକେ ଥର। କେନ୍ତା ହେବା ଆମେ ପର ପୁଟକି। ଆରେ ଯା ଯା ରେ ଦୂତୀ କହୁଁ ଗନି ତୀରେ ମୁହଁ ତ ସରମ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀର ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଖାଇ ଦୂତୀର ତୁଇ ଜାଣିବୁ କାହିଁ। ରଖଲେ କାଣା ହେସି ଜାନିଛ? କାଣା ହେସି? କାଣା ହେସି? ହଏ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଚଠି ଜୀବ ହେବ ଶୁଭ ଲୋ ପୁକେ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଚଠି ଜୀବ ହେବ ଶୁଭ ଲୋ ପୁକେ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ବ୍ରତ ରହେ ନାହିଁ। କିଏ କହିଲା ନାଇଁ ରହେ ବୋଲି କରି? ଆର୍ ପର ପିରତି କେଡ଼େ ଗଲିତି ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗଲିତି ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ହରେ ବହୁଟି, ନିଜର ସ୍ୱାମୀକେ କେନ୍ତା ପ୍ରକାର ସେବା କରାଯାଏସି ଜାନିଛ? କେନ୍ତା ପ୍ରକାର କରସନ୍? କହୁନି ନାଇଁ କାଁ? ଆର୍ ପତି ହିଁ ଗତି, ପତି ସଗତି, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଆର୍ ପତି ହିଁ ଗତି, ପତି ସଗତିରେ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେନ୍ଠାନେ ଥିବାରେ ହେବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆରେ ତୁଇ ଅନ୍ୟଥା ହେଲେ ଦୂତୀ କାଳ ନାରୀ ଜନ୍ମ। ଆର୍ ପର ପିରତି କେଡ଼େ ଅସତୀ ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ଭୟ କାଇ ଦୂତୀ ଲୋ ତୁହି ଜାଣିବୁ କାହିଁ? ଆର୍ କାଣା କରୁଛେ? କାଲ୍ ମୁଆଁ ଏନ୍ତା ଥାଇକିରି ପୁରା ମାଇଝି କମାନି ଧମାନି କରି ଯିବା ଦେଖ ତ। ମୁନୁଷକେ ଦେଖଲେ ସତରେ କଲେକ୍ଟର ଚାକିରିଟେ କରୁଥିବା, ପୁଲିସ ଚାକିରିଟେ କରୁଥିବା ବୋଲେ ମା ପର ଗୁହା ଧୁମା ଅସୁଆ ଖାଉଛେ, ପିଉଛେ ଆର୍ ଶୁଉଛେ ନ, କାମ ନାଇଁ କି ଧାମ ନାଇଁ। ମତେ କେତେ ଅପମାନ ଦେଲା ଜାନିଛୁ? କାଁ ଦେଲା ଯେ? ତୁଇ ଲମ୍ପଟିଟା, ବିଟପିଟା, ବୋଲା। ମୁଇଁ ସବୁ କହିନି ଗୋ, ସବୁ ସହିନି ଗୋ ତିନ୍ ନାଥର ବା। ହେଲେ ମତେ କାଁ ବୋଲା ଜାନିଛୁ? ତୋର ପତିକେ ସେବା ନାଇଁ କରବାର ବୋଲା, ମୁଇଁ ତୁମର କାଣା ଉଣା କନି କହ ଗୋ ତିନ୍ ନାଥ? ଆରେ ମୋର୍ ଗୁଟେ ଖାଲି ଉଣା କରିଛେ, ନାହେଲେ ସବୁ କରିଛେ। କାଣା କରିଛନ୍? ଚିପା ଚୁପିଟା ନାଇଁ ଦେଲା। କାଣା ସେଟା? ଚିପା ଚୁପି ବଏଲେ? ସେ ପଉଚ୍ ରେ ପଉଚ୍। କାଲ୍ ମୁହାଁ ତୁଇ ପାଉଚ୍ ପି ମରୁଛୁ, ମୁଇଁ କେନ୍ତାରେ ଟୁଣ୍ କିନ୍ଦି ଯାଉଛେ ବୋଲୁଛେ। ଜିତୁକେ କହେଲି ନାଇଁ ଆନଲା ଜିତୁ। ହେ ଚୁଡ଼ା ପାରିର୍ କାହ୍ନାକେ ମାଗିଥିତୁ, କେତନି କେତେ ଦେଇଥିତା, ସେ ବିଚରା ଚୋଚଉଥିଲା ବେଲ୍ ବୁଡ଼େ। ଖାଲି ଶିଶି ଆଲା। ଇ ଚୁଡ଼ା ପାଲିଆ କାହ୍ନା, ମତେ ଶିଶିଟେ ମଗେଇ ଦେବୁ ତ, ଉଷ କରିବି ସକାଲୁ ଚୁନା। ମତେ ସେଟା ଗୁଟେ ଦରକାର। ସୁନିଆ, ପଲଉଛେ ଯେ। ଇ ପରା ବହୁଟରେ ତାର ଘଇତା ନ ଖାଲି ଏକଲା ନ ଗୁଟେ ସଂସାରେ ସେବା କରୁଛେ। ହାଁ? ମୁଇଁ ପରା ମୋ ତମକୁ ସେବା ନାଇଁ କରବା, କିଏ ସଂସାରେ ସେବା ନାଇଁ କରବା? ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବରି ଜାଲି, ମୋର ଲଣ୍ଠନ ଜାଲି, ମୋର କନ୍ତା ଜାଲି, ତୋର ବୁଆର ଥୁତନା ଜାଲି, ଲାଇଟ୍ ଜାଲି ବୋଲଛି, ସଲତା ଜାଲି ବୋଲବୁ। ସେବା କରୁଛେ, ମୋର ସେବା କରି, ଆ, ଶୁନିଆ, ଆ, ଦେଖିଆ, ହାଁ? ଆ, ଶୁନିଆ, ତାର ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ, କାହାକେ ସେବା କରସ ଲୋ? ନି, ନି, କାହାକେ ସେବା କରସ? ଓଏ, ଓଏ, ମୋର ମୁନୁଷ ଘରେ ନାଇଁ ନ ଯେ, ତାକର କାଣା ଫଟୁ ନାଇଁ ନ? ଓଏ, ତାକର ଫଟୁ ନାଇଁ ନ, ଫଟୁ ଏଡ଼କି ଫଟୁକେ ସେବା କର। ଆଗୋ, ତାକର ଫଟୁ। ଫଟୁ କାଗୋ, ଫଟୁ, ଫଟୁ, ଫଟୁ। ମୋର ସେବା କରି, ହେଲା ସେବା କଲେ କାଁ କରବୁ, ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖିଲେ, ଏ ତୋର ଛୁଆ ଏଡ଼କିଟା ହେଲାନ କାଁ ରେ? ଇତାକେ ବୋଲୁଥିବା, ଏ ତୋର ଛୁଆ ଏଡ଼କିଟା ହେଲାନ କାଁ ରେ? ବୋଲୁଥିବା, ଆର୍ ପରର ଛୁଆକେ ଆବରି ହେଉଥିବା। କିଏ ଆବରି କରି ଧରିଛେ? ହେ, ତମ ନନୀ। ଆମ ନନୀ ଦିନେ ସଙ୍କିରେ ଧରିଦେଲେ କାଁ ହେଇଗଲା? ଏ ଦିନେ ତମର ଛୁଆର ଚୁଲା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହଉଛେ ଛୁଆ, ଦେଖ ତ। ଯେ ଆମ ନନୀ କାଁ କଲେ ଯେ? ତମ ନନୀ ଟୋହେଇଟା। ଏ, ମୁଇଁ କାଁ ଜାଣିଛି, ଆମ ନନୀ ପରେ ଟୋହେଇଟା। ଏ, ବା ତମ ନନୀ ଟୋହେଇଟା। ହେଥିର୍ ଲାଗି ମତେ ଶୁଖେଇ ଦେଲାନ ମାଝି। ତମକୁ ଫେର କାଁ କଲେ ଗୋ ମୁନଷ? ମତେ ଡେଲି ଡେଲି, ଡେଲି ଡେଲି ବେଲବୁଡ଼ାକେ, ବେଲବୁଡ଼ାକେ ଆସିକି ଚୁହୁଛେ। ପାକେ ଆଉ ତମକେ ସୁତା ଲମଉଛ। ସୁତା ସୁତି ଯଦି ଲମାତା ବୋଲେ ମୁଟା ସୁଟା ହେତି। ପାକେ ଆସିକି ତୁଇ କାଁ ଜାନିଛୁ? ହେ ବହୁତ ଖଟି ନାଇଁ ଯିବା, ଟୋହେଇ କାମ ଶିଖଲାନ, ଆର୍ ଖଟି ଗଲେ କେନ୍ତା କରବା ତୁମେ ମାନେ କହ, ବିଚାର କର। ଲାଲ ଟିକରାକେ ପରଚା ଚାଟି ଦେବା। ଚାଟି ଦେବା କି ଖାଇ ଦେବା ଗୋ? ଆରେ ବହୁତ ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛେ। ଆର୍ ସଂସାରକେ ଦେଖିକିରି ଚଲୁ। ପଟେ ପଟେ ରେଟେ ରେଟେ, ପଟେ ପଟେ ରେଟେ ରେଟେ, ଭୁକେ ମରବୁ, ଉଦା କପଡ଼ା ପେଟେ ଦେଇକିରି ଶୁଇବୁ। ଇଟା ହଉଛେ କାର କଥା ଜାନିଛୁ? ଆମର ହେ କାହ୍ନାର କଥା। କଥା। ହେ କାହ୍ନାର କଥା। ଆମର ଚୁଡ଼ାପାଲିଆର କାହ୍ନାର କଥା। ଆଲୋ ବିରତିକେ ନିନ୍ଦା କରୁଛୁ କେନ୍ତା? ଏଇ ଖାଇ। ଇ ବହୁଟିକେ ହେତି ଲାଗି ଛୁଆ ପିଲା ନାଇଁ ହେବାର। ଦେଖୁନ୍, ଦେଖୁନ୍, ଗୁଟେ ବର୍ଷ ଖଟି ଯାଇଥିନୁ ଗୋ ମାମୁଁ, ମତେ ଦୁଇଟା ହେଲେ, ଇ ବହୁଟିକେ ହେଲେ ଛୁଆ ପିଲା ନାଇଁ ହେତି? ହାଁ? ଏ, କଣ? ଇଟା ଦୁଇ ନମ୍ବର, ଦୁଇ ନମ୍ବରଟା ହେଇ ସାରିଲାନ ଆମରଟା। ହଁ। ଇଟା ତିନ୍ ନମ୍ବରଟା ଲୁଡି କରିଛେ। ନାଇଁ କହେବୁ, ପର୍ସନାଲ କଥା ବେଲା ଟୁଣେଇ ଲାଗି ଯାଏସନ୍, ଜାନିଛୁ? ତୁଇ କାଁ ଜାନିଛୁ? ଆଲୋ ପିରତିକେ ନିନ୍ଦା କରୁଛୁ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛୁ କେନ୍ତା ଲୋ? କାଁ ଡେରି ଶୁଣ ରାଧିକା, ହଁ ଡେରି ଶୁଣ ରାଧିକା। ମାମୁଁ, ବ୍ରେକ୍ ଟିକେ ଧରିଥିବୁ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଇ ସଂସାରେ ଅଚିନ୍ତା ରହେବା ଲାଗି କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରୁଛନ୍। ହଁ, କହ ତ। ଆରେ ଇ ବହୁକେ ନାଇଁ ରୁଚଉଛେ। ଆମର ମନ ନାଇଁ। ମନ ନାଇଁ, ହେତି ଲାଗି ମନ ଦେ ଯେ ଅଚିନ୍ତା ଚଲବୁ, କଳଙ୍କ ନାଇଁ ପାଉନା। ନାଇଁ, ନାଇଁ ପାରେ। ଆଲୋ ବ୍ୟାସଦେବ ହଇରା ଜ୍ଞାନୀ ଲୋ, ଭାଇ ବୋହୂ ରମିଲେ ପୁଣେ, ଭାଇ ବୋହୂ ହରିଲେ ପୁଣେ। ଏ ବ୍ୟାସଦେବ ହଇରା ଜ୍ଞାନୀ ଲୋ, ଭାଇ ବୋହୂ ରମିଲେ ପୁଣେ ମା, ଭାଇ ବୋହୂ ହରିଲେ ପୁଣେ। ପଣ୍ଡିତ ଧୃତରାଷ୍ଟ୍ର ହଇଲେ ପ୍ରକଟ, ହଇଲେ ପ୍ରକଟ, ହଇଲେ ପ୍ରକଟ। ପଡଲା କି ନି? ଯୁଡ଼େ ଯୁଡ଼େ ମାନ୍ଦିଲିଆ ହେଲେ ତୁଇ କାହାର ପାହାରରେ ନାଚିବୁ? ଆ ଇଆଡ଼େ। ତୁଇ ହେନ୍ତା କରି ଡରବୁ ଲୋକ ବାକ ଭିତରେ ଯେ, ତୁଇ ଜଙ୍ଗଲିଆ ରାସ୍ତାରେ କେନ୍ତା କରି ଚଲବୁ ରେ କାଳ ମୁହାଁ ତ। ମକରାଲ ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବର ସାଙ୍ଗେ ରମଣ କରିଥିଲେ, ସେଟା ଚଲଲା, ଆର୍ ତୁମେ କାହେ ପିଲା ନିକେ ଗଲେ ନାଇଁ ଚଲୁଛେ? ଏ ବ୍ୟାସଦେବ ଋଷି ପ୍ରକୃତିଟା ହେତି ଲାଗି ତାଙ୍କର ଭାଇବର ସହିତ ରମଣ କରିଥିଲେ, ନା ହେଲେ ଦେଢ଼ଶୁର ଭାଇବର ଛିଆଁ ଛୁଇଁ ନାଇଁ, ଅଖନ ମକର ତୁଳସୀ ପାନ ନା ହେଲେ ଖର୍ସି ପାନ ବି ଗୋଧା ଗୋଧି ହେସନ୍ ସେ ପାନିରେ ଗୁଲି କରି, ସେଇ ମାତାଙ୍କର ଗୋବର, ଯେନ୍ଟା କି ଗାଈ ମାତାଙ୍କର ଗୋବର, ହଁ, ହଁ। ଗୋ ମାତାଙ୍କର। ହଁ। ହେଲେ କେନ୍ତା କରି ତାଙ୍କର ଭାଇବର ସହିତ ରମଣ କଲେ? ହାଇ ଖାଇ। ହେଟା ତ କଥା ପଡ଼ିଛେ, କେନ୍ତା କରି ଚଲଲା ବୋଲଛେ। ହଁ। ହେଟା ଯଦି ତୁମର ମନକେ ନାଇଁ, ଏଡ଼େ ବଡ଼ ସଂସାର ମଧ୍ୟରେ ଗୁଟେ ଯୁଡ଼େ କିଏ କାହାକେ ପଚରାଉଛେ, ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଇତା କରଛନ୍, ହେଲେ ବି ସତୀରେ ଅଛନ୍, ଜାନିଛ? କିଏ କାଜେ କହବ ନା, ହାଇ ଖାଇ। ବହୁତ ରେ ଟିଭି ନା ଯା ଠିଆ ହଉଥିସି। କିଏ କିଏ ଜାନିଛ ତ? ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା, ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁଣାର ଲେଖା, ଏ ତୁମେ ମନେ ହେଉଥିବ କୁଣାର ଲେଖା ରେ। କାନ ଦେଇ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏଇ, ପିଲାକେ ବାଉନୁଛ? ଚାଲ ଦେଖବ, କସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନା ଲାଗେ। କିଛି, କିଛି, କିଛି। ଟୁଟି ନାଇଁ ଅଛେ, କୁଚି କୁଚି ଖାଇଲେ। ଅନେକ କୁଚି ଦେବୁ। ଓହୋ। ଭିତରକେ ସମି ଯିବା। ହେନ୍ତା ନାଇଁ, ଚାଲ ଦେଖବ, ଚାଲ। ପିଲାର କିଛି କିଛି ଅସୁବିଧା ନାଇଁ ନ। କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଯେ କାଣା କାଣା ଅଛେ, କେତେ କେତେ ଗାଡ଼ି ମଟର, ପିଲାର ଘରକେ ଗଲା ବେଲେ ଅସୁବିଧା କିଛି ନାଇଁ। ଲାଟ୍ରିନ୍ ବାଥରୁମ ସବୁ ଅଛେ, ହଗୁଥିବ ଖାଉଥିବ, ହଗୁଥିବ ଖାଉଥିବ। ଲାଟ୍ରିନ୍ ବାଥରୁମ ସବୁ ଅଛେ। ଯେ କାହା କହ ତ, ଲାଟ୍ରିନ୍ ବାଥରୁମ ଅଛେ ଯେ? ଲାଟ୍ରିନ୍ ବାଥରୁମ ଅଛେ କି ଘରୁ ମଟାକେ ବାହାର କରେ ନି ଯେ ପିଲା। ହଁ, କହିଦେ, କହିଦେ। ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ, ଖାଇ। ତତେ କାମ ଧାମ କରେଇ କରେ ନାଇଁ ରେ ବହୁ, ହଟୁ ନାଇଁ ବାହାର କରେଇ ଦିଏ ନା ଗୋ। ଆସ, ଆସ, ଆସ। ଏନ୍ତା ବି ଥିସି ତୁମର ଆଡ଼େ। ଯେ ଯିବ କି ନାଇଁ, ହେତେ ସୁଲଭର ନାଇଁ। ନାଇଁ ଯାଅ, ଆର୍ ଯ, ଆମର ମନ ନାଇଁ ଯ, ଫିର ଯାଅ। ତୁମେ ନାଇଁ ଯାଅ? ନାଇଁ ଯାଉଁ ସେ ବାବୁ କେ ବୋଲବ, ତୁମର ମାଇଁ ପୁରେ ନାଇଁ ବୋଲଛନ୍ ଗୋ ବାବୁ। ଆର୍ ତୁମର ପୁରେ ନିଜେ ଯିବା ବୋଲିକରି କହିଦେବା ସେ ବାବୁ ଘରକୁ ଯାଅ। ଏ ମା। କାଳା ମୁହାଁ ଦାନ୍ତ କେ। ମୁଇଁ କେନ୍ତା କରି ହସୁଛେଁ? ହସୁଥିସି। କଲେ କଲେ ହସି ଦେ, ଧରା ନାଇଁ ପଡୁ ବୋଲୁଛେ। ଦାନ୍ତ ନାଇଁ ଦେଖାବୁ। ଚାଲ ଯିମା ଚାଲ। ଯ ଫିରି ଯ, କହିଦେବ ସେ ବାବୁ ଘରକୁ ଯ। ଆଜକା କି କାଲକା? ଆଜି ଆଇବେ ଲୋ। ହେଲେ ମତେ ମାଇଁ ବୋଲବେ ଆର୍ କେନ୍ତା ଏନ୍ତା କଥା ମାନେ କହିଛନ୍ ଯେ।